ଜୟ ଜଗନ୍ନାଥ ଦର୍ଶକ ବନ୍ଧୁ, ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ହଉଛେ ନବରାତ୍ରିର 7 ନମ୍ବର ଦିନ, ଆଉ ଆଜି ମା କାଳରାତ୍ରିଙ୍କର ପୂଜା କରାଯାଇସି। ଆଜିର ବାସ୍ତୁ ପ୍ଲାଣ୍ଟ ହଉଛେ ମନ୍ଦାର ଗଛ। ମନ୍ଦାର ଗଛର ଫୁଲ ମାଙ୍କୁ ବହୁତ ପସନ୍ଦ। ଲାଲ ମନ୍ଦାର ଫୁଲ ମା ଦୁର୍ଗାଙ୍କର ଠାରେ ସବୁବେଳେ ଚଢା ଯାଇସି, ଆଉ ମହାଦେବଙ୍କର ନ ବି ଏଇ ମନ୍ଦାର ଫୁଲଟା ଚଢା ଯାଇସି। ଆମେ ଯେନ୍ ଫୁଲ ଦେମା ବି ମା ଖୁସି ହେବେ, ଯେନ୍ ରଙ୍ଗର ଦେଲେ ବି। ଆଉ ମନ୍ଦାର ଫୁଲର ବହୁତଟେ ବି ରଙ୍ଗ ଆଇସି, ହାଇବ୍ରିଡ ଭେରାଇଟିରେ ବହୁତଟେ ରଙ୍ଗ ଆଇସି। ଆଉ ବେଶୀ କରି ଦେଶୀ ଭେରାଇଟିର ଲାଲ ଫୁଲ ମାଙ୍କର ବହୁତ ପସନ୍ଦ। ସେ ଫୁଲ ଯଦି ମାକେ ଆମେ ନବରାତ୍ରିରେ ଚଢାମା ବଏଲେ ମା ବହୁତ ଖୁସି ହେଇକରି ଆମକୁ ବହୁତଟେ ଆଶୀର୍ବାଦ ଦେବେ। ଏଇ ଲାଲ ଫୁଲର ଗଛକେ ଯଦି ଆମେ ଆମର ଘରେ ରଖମା ବଏଲେ ସବୁ ପ୍ରକାର ସୁଖ ସମୃଦ୍ଧି ଆମର ଘରକେ ଆସବା, ଆଉ ମାଙ୍କର ଆଶୀର୍ବାଦ ସବୁବେଳେ ଆମର ଉପରେ ପଡି ପାରବା। ମନ୍ଦାର ଗଛ ଯଦି ଆମର ଘରେ ଅଛେ ବଏଲେ ସବୁ ପ୍ରକାର ସୁଖ ସମୃଦ୍ଧି ବି ଆମର ଘର ଉପରେ ଆସି ପାରସି, ଆଉ ଆମର ଉପରେ ପଡି ପାରସି ମାଙ୍କର ଆଶୀର୍ବାଦ। ପ୍ରାୟ ଜଣଙ୍କର ଘରେ ମନ୍ଦାର ଗଛ ଥିସି ଏକା, ବାକି ଯେନ୍ ମାନଙ୍କର ଘରେ ନାଇଁନ, ତ ଏଇ ନବରାତ୍ରିରେ ଗୁଟେ ଗଛ ଆଣିକରି ନିଶ୍ଚୟ ନିଜର ଘରେ ଲଗଉନ୍। ଇ ଗଛକେ ଲଗାବାରୁ ତାର କେନ୍ତା କରି ଆମେ କେୟାର ନେମା ଯେ ବେଶୀ ବେଶୀ ଫୁଲ ଫୁଟବା, ତାର ଉପରେ ମୁଇଁ କେତେଟା ଟିପ୍ସ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରବାକେ ଯାଉଛେଁ। ଫାର୍ଷ୍ଟ ହେଲା, ଆମେ ଇ ଗଛକେ ଡାଳରୁ ଲଗେଇ ପାରମା। ଗୁଟେ କଟିଂ ଆଣିକରି ଆମେ ଯଦି ଲଗାମା, ଏନ୍ତା ଛୋଟଟେ ଜାଗାରେ ଫାର୍ଷ୍ଟ ଲଗାମା, ଯେ ବେଶୀ ବଡ ଗମଲା ନାଇଁ ହେଇଥିବା, ପଲିଥିନ ଏନ୍ତା ବେଗ, ନର୍ସରୀ ବେଗ ହଉ କି ଛୋଟ ଛୋଟ ଗମଲାରେ ଫାର୍ଷ୍ଟ ଆମେ ଲଗାମା। ଆଉ ସେଟାର କଟିଂକେ ଆଣିକରି, ଗୁଟେ ପେନସିଲ ସାଇଜର କଟିଂକେ ଆଣିକରି ଯଦି ଲଗାମା ବଏଲେ ସେଟା ବହୁତ ଜଲଦି ଜାଗି ଯାଏସି। ପ୍ରାୟ ଅଗଷ୍ଟରୁ ଫେବୃଆରୀ ମାସ ଭିତରେ ଆମେ ଯେତେବେଳେ ବି ମନ୍ଦାର ଗଛ ଲଗାମା, ବହୁତ ବଢିଆ ସେ ପୁରା ଜାଗି ଯାଏସି। ମନ୍ଦାର ଗଛଟା ପ୍ରାୟ ବର୍ଷ ଯାକ ଯେତେବେଳେ ଲଗାଲେ ବି ହେବା, ବାକି ବର୍ଷା ଦିନେ ବହୁତ ବଢିଆ ସେ ଜାଗି ଯାଏସି ଆଉ ଫେବୃଆରୀ ମାସେ ବି ବହୁତ ବଢିଆ ସେ ଜାଗି ଯାଏସି। ସାଦା ନର୍ମାଲ ମାଟିରେ ଏକା ଗୋଟେ ଡାଳକେ ଆଣିକରି ଆମେ ଏନ୍ତା ଜାକି ଦେମା ବଏଲେ ସେଟା ବହୁତ ଭଲସେ ବଢିଯିବା। ଡାଳରେ ବେଶୀ ପତ୍ର ନାଇଁ ରଖିଥିମା, ପତ୍ର କାଢି ଦେଇକରି ଖାଲି ଡାଳ ଲଗାମା ବଏଲେ ସେଥିରୁ ନୂଆ ପିକ ପୁରା ବହୁତ ଜଲଦି ବାହାରି ଆଇସି। ବେଶୀ ପତ୍ର ରଖିଦେଲେ ପିକ ଠିକ ସେ ବାହାରି ନାଇଁ ପାରେ। ପହେଲା ସବୁ ପତ୍ର ଝଡାବା, ତାପରେ ଯାଇକରି ବାହାରସି, ତ ଟାଇମ ଲାଗସି। ସେଥିର୍ ଲାଗି ଡାଳ ଲଗାଲା ବେଳେ ସବୁ ପତ୍ର କାଢି ଦେଇକରି ଖାଲି ଡାଳ ଲଗାମା ବଏଲେ ବହୁତ ଭଲସେ ଏଇଟା ଜାଗିଯିବା। ଡାଳ ଲଗାବାର 4-5 ମାସ ହେଇଗଲା ପରେ ଆମେ ସେଟାକେ ଗମଲାକେ ସିଫ୍ଟ କରି ପାରମା। ମୋର ଏଇ ଡାଳଟା ମୁଇଁ ଲଗେଇଥିଲି, ପ୍ରାୟ ଗଲା ବର୍ଷ ଏଇଟା ଲଗେଇଥିଲି। ବହୁତଟେ ଡାଳ ଲଗେଇଥିଲି, ଯେନ୍ଥିରୁ କି ମୁଇଁ ସେପାରେଟ ସବୁ କରି ସାରଲିନ। ଏଇଟା କାଁ ହେଲା ଯେ ବେଶୀ ବଢି ନାଇଁ ପାରୁଥାଇ ଜଲଦି, ସେଥିର୍ ଲାଗି ମୋର ଏଇ ଗମଲାରେ ଏକା ରହି ଯାଇଥିଲା। ଏ ବର୍ଷ ପୁରା ଗୁଟେ ବର୍ଷ ହେଇଗଲା, ଗଲା ଦଶହରା ମାସେ ମୁଇଁ ଲଗେଇଥିଲି, ଆଉ ବର୍ଷେ ପୁରା ହେଇଗଲା। ଏହାଦେ ବହୁତ ବଢିଆ ଟାଇମ ବି ଆମର ଗମଲା ମାନକୁ ରିପୋଟ କରବାର। ଏଇ ଗଛକେ ନୂଆ ଗମଲାରେ ଲଗାବାର ଲାଗି ଯେନ୍ ମାଟି ଦରକାର, ଏଇଟା ମୁଇଁ ସାଦା ମାଟି ନେଇଛେଁ ଆଉ ଗୋବର ଖତ ନେଇଛେଁ। ଗମଲାଟା ଟିକେ ବଡ ସାଇଜ ଅଛେ, ସେଥିର୍ ଲାଗି ତାକେ ଭରବାର ଲାଗି ଆଘୁ ଶୁଖା ପତ୍ର ମୁଇଁ ଏଥିରେ ଅଧା ଦେଇ ଦେଇଛେଁ। କଦଳୀର ପତ୍ର, ଶୁଖା ପତ୍ର, ଯେନ୍ ପ୍ରକାର ପତ୍ର ଥିଲେ ବି ଭଲ୍, ସେଟା ଟିକେ ଆମେ ଦେଇଦେମା ବେଲେ ଅଧା ଗମଲା ଭରି ହେଇଯିବା। ଇ ମାଟି ଆଉ ଗୋବରରେ କିଛି ଲିମ୍ବ ପିଡିଆ ଆଉ ଏପସମ ସଲ୍ଟ ବି ମୁଇଁ ଏଥିରେ ଝିଣ୍ଟି ଦେଇଛେଁ। ଏଥିରେ କିଛି ଶୁଖା କଦଳୀ ଚୁପା ଆଉ ଚା ପତିର ଗୁଣ୍ଡ ବି ମୁଇଁ ଏଟା ମିକ୍ସ କରି ଦଉଛେଁ, ଯେନ୍ଥିରେ କି ନାଇଟ୍ରୋଜେନ ଆଉ ପଟାସର ମାତ୍ରା ବେଶୀ ରହିଥିସି ଆଉ ଆମର ଗଛଟା ଫୁଲ ଫୁଟବାରେ ବହୁତଟେ ସାହାଯ୍ୟ କରସି। ଗଛ ଲଗାଲା ବେଳେ ଆମେ ଏଇ ସବୁ ଜିନିଷ ଦେଇଦେମା ବେଲେ ଆମକୁ ଆଉ ବାର ବାର ଦେବାକେ ନାଇଁ ପଡେ ବେଶୀ। ସେଥିର୍ ଲାଗି ଆମେ ଏଟା ଯେତେବେଳେ ବି ଆମେ ଗମଲା ରିପୋଟ କର୍ମା, ଏଇ ସବୁ ଜିନିଷକେ ମିକ୍ସ କରି କରି ଭଲସେ ଯଦି ଗମଲାକେ ଭରିଥିମା ବେଲେ ଆମର ଗଛଟା ବହୁତ ଷ୍ଟ୍ରଙ୍ଗ ହେଇକରି ବଢବା ଆଉ ବହୁତଟେ ଫୁଲ ବି ଫୁଟି ପାରବା। ଏ ସବୁ ଜିନିଷକେ ଭଲସେ ମିକ୍ସ କରି କରି ଗମଲାରେ ଅଧା ଭରିଦେମା, ତାପରେ ଆମର ଗଛଟାକେ ଲଗାମା। ଗଛ କାଢଲା ବେଳେ ବେଶୀ ପରିଶ୍ରମ କରବାକେ ନାଇଁ ପଡେ। ଏଟା ଯେହେତୁ ପ୍ଲାଷ୍ଟିକ ଗମଲାରେ ଅଛେ, ଟିକେ ହାଲକା କରିଦେଲେ ଆପେ ଏକା ଗଛ ଭଲସେ ବାହାରି ଆଇସି। ତାକେ ଟିକେ ସବୁଆଡୁ ପିଟି ଦେମା ବଏଲେ ଆପେ ସେଟା ଛାଡି ଯାଇସି। 2 ଦିନ ପାଣି ନାଇଁ ଦେଲେ ଚେରଟା ପୁରା ଛାଡି ହେଇକରି ରହିଥିସି ଗଛରୁ, ସେଥିର୍ ଲାଗି ଟିକେ ଦବେଇ ଦେଲେ ଏକା ଢିଲା ହେଇଯାଏସି ଆଉ ବହୁତ ଭଲସେ ଗଛ ବାହାରି ଆଇସି। ଗମଲାର ମାଟି ଟିକେ ହାଲକା ହେଇଗଲେ ତାର ପଛଆଡୁ ପିଟି ଦେଲେ ଏକା ବାହାରି ଆଇସି ବହୁତ ଆରାମ ସେ। ମାଟି ବେଶୀ ଉଦା ହେଇଥିଲେ ଠିକ ସେ ବାହାରି ନାଇଁ ପାରେ। ମାଟି ଶୁଖା ହେଇଥିଲେ ବହୁତ ଭଲସେ ବାହାରି ଆଇସି। ଦେଖୁନ୍, କେତେ ପୁରା ଚେର ହେଇଯାଇଛେ ଏ ଗଛରେ, ଆଉ କେତେ ବଢିଆ ସେ ପୁରା ବଢିଛେ। ଏଟା ଜାକି ହେଇଗଲାନ ସବୁ ଚେର, ହେଥିଲାଗି ଭଲସେ ବଢି ନାଇଁ ପାରୁଥାଇ, ଛୋଟ ଜାଗାରେ ରହି ଯାଇଥିଲା ଆଉ ବହୁତଟେ ଚେର ହେଇଯାଇଥିଲା। ଏବେ ଯଦି ଆମେ ଏଟାକେ ରିପୋର୍ଟ ନାଇଁ କରିଥିଲେ, ଏଥିରେ ଆଉ ଫୁଲ ଆସି ନାଇଁ ପାରିଥିତା। କେତେଟେ ଚେର ପୁରା ହେଇଛେ, ମୁଇଁ ଚେର ନାଇଁ କାଢେ, ଯେହେତୁ ପୁରା ବହୁତ ବଡ ଗମଲା, ତ ଗମଲା ଭିତରେ ପୁରା ଭଲସେ ଆରାମସେ ରହିଗଲା ବି। ଏବେ ସବୁ ମାଟିକେ ଆମେ ଏଥିରେ ଭରିଦେମା। ଯଦି ନିଜର ପାଖେ ବଡ ସାଇଜର ଗମଲା ନାଇନ, ସେ ସମାନ ଗମଲାରେ ଗଛ ଲଗାବାକେ ଅଛେ, ତ କିଛି ଚେର କାଟି ଦେଇକରି ମାଟି ସବୁ ଅଲଗେଇକରି ନୂଆ ମାଟିରେ ଫେରି ସେ ସମାନ ଗମଲାରେ ବି ଗଛ ଲଗେଇଦେଲେ କିଛି ପ୍ରୋବ୍ଲେମ ନାଇଁ ହୁଏ, ଗଛ ଭଲସେ ବଢି ପାରସି। ମନ୍ଦାର ଗଛଟା ଯେହେତୁ ବହୁତ ଝଙ୍କାଳିଆ ହେଇକରି ବହୁତ ବଡ ଗଛ ହେସି, ଆମେ ଯେତେ ବଡ ଗମଲାରେ ତାହାକେ ଲଗାମା, ସେଥିରେ ସେତେ ବେଶୀ ଫୁଲ ଫୁଟି ପାରବା। ଯଦି ବେଶୀ ଫୁଲ ଚାହୁଁଛୁ, ତ ଗଛ ଟିକେ ବଡ ହେଇଗଲା ପରେ ତାକେ ବଡ ଗମଲାକେ ହିଁ ଶିଫ୍ଟ କରବାକେ ଆମେ ଚେଷ୍ଟା କରମା। ମାଟି ଭରି ସାରିଲା ପରେ ମାଟିକେ ଭଲସେ ଜାକି ଦେମା, ଯେନ୍ତା ପୁରା ଗଛଟା ଭଲସେ ଷ୍ଟ୍ରଙ୍ଗ ହେଇକରି ରହି ପାରବା। ପୁରୁଣା ମାଟି ଯେହେତୁ ପୁରା ଅଛେ, ବେଶୀ ଆମକୁ ପ୍ରୋବ୍ଲେମ ନାଇଁ ହୁଏ, ଗଛଟା ଚେର ସାଙ୍ଗେ ସାଙ୍ଗେ ଧରି ପକାବା। ବାକି ଜାକି ଦେଲେ ମାଟିଟା ଭଲ୍, କିଛି ବି ଏୟାର ପକେଟ ରହି ନାଇଁ ପାରେ। ଲାଷ୍ଟରେ ଆମେ ଫେର୍ ଏଥିରେ କିଛି ଏପସମ୍ ସଲ୍ଟ ଆଉ କିଛି ଲିମ୍ବ ପିଡିଆକେ ଆମର ଗମଲାରେ ଝିଣ୍ଟି ଦେମା। ଲାଷ୍ଟରେ ଏପସମ୍ ସଲ୍ଟ ଆଉ ଲିମ୍ବ ପିଡିଆ ଦେବାଟା ଅପସନାଲ ଆଏ, ଯଦି ପାଖେ ଅଛେ ତ ଆମେ ଦେମା, ନାଇଁହେଲେ କିଛି ଆବଶ୍ୟକ ନୁହେଁସେ। ଆମେ ଯେହେତୁ ମାଟିରେ ମିଶେଇଛୁଁ ଏପସମ୍ ସଲ୍ଟ ଆଉ ଲିମ୍ବ ପିଡିଆ, ଆମର ପାଖେ ବେଶୀ ଥିଲେ ଦେମା, ନାଇଁହେଲେ ନାଇଁ ଥିଲେ ବି କିଛି ପ୍ରୋବ୍ଲେମ ନାଇଁ ହୁଏ। ସେ ଗଛଟା ଯେହେତୁ ଭଲସେ ଆମେ ଲଗେଇ ଦେଇଛୁଁ, ଏଥିରେ ଆଉ କିଛି ପ୍ରୋବ୍ଲେମ ନାଇଁ ହୁଏ ହେଦେ। ଆଉ ଏଥିରେ ବହୁତଟେ ଖତ ସାର ପଡି ସାରିଲାନ ଯେହେତୁ, ଏଟା କିଛି ବି ଖରାପ ନାଇଁ ହୁଏ। ଫେର୍ ଆମେ ଫେର୍ ଏଥିରେ ପାଣି ଦେଇଦେମା। ପାଣିଟା ଏତ୍କି ଦେମା ଯେନ୍ତା ତାର ଡ୍ରେନେଜ ହୋଲ ବାଟୁ ବାହାରି ଆସବା। ବେଶୀ ପାଣି ଦେଲେ ଭଲ୍ ନୁହେଁସେ, ବାକି ଆମେ ଦେଖିକିରି ପାଣି ଦେମା, ଯେନ୍ତା ଡ୍ରେନେଜ ହୋଲରୁ ବାହାରବାରଟା ଷ୍ଟାର୍ଟ ହେଲେ କି ଆମେ ପାଣି ଦେବାଟା ବନ୍ଦ କରିଦେମା। ଆଉ ଆମର ୱେଲ ଡ୍ରେନ୍ ମାଟି ଦେଖୁନ୍, କେନ୍ତା ପୁରା ମାଟି ସାଙ୍ଗେ ସାଙ୍ଗେ ପାଣି ସବୁ ଚୁହି ନଉଛେ। ଏନ୍ତା ମାଟି ହେଇକରି ଯଦି ଯେନ୍ ଗଛ ଲଗାମା ବଇଲେ ବି ଗଛ ବହୁତ ଭଲସେ ବଢି ପାରସି। ପାଣି ଦଉନ୍ ସାର୍ କି ପାଣି ତଳକେ ପଳେଇ ଯିବ କଲେ ସେ ମାଟି ପୁରା ବହୁତ ବଢିଆ ଆଉ ଗଛ ପୁରା ବହୁତ ଭଲସେ ବଢି ପାରସି। ଏନ୍ତା କରି ଯଦି ଆମର ମନ୍ଦାର ଗଛ ଆମେ ଲଗାମା ବଇଲେ ଇ ଗଛରେ ବହୁତ ଜଲଦି ଫୁଲ ଆସବା ଆଉ ବହୁତ ବଢିଆ ସେ ଫୁଲ ଫୁଟି ପାରବା। ପାଣି ଦେଖୁନ୍, ପୁରା ବାହାରି ଆଉଛେ। ଯେତେବେଳେ ଡ୍ରେନେଜ ହୋଲରୁ ପାଣି ବାହାରି ଆଇବା, ଆମେ ସେତେବେଳେ ଫେର୍ ପାଣି ଦେବାଟା ବନ୍ଦ କରିଦେମା। ମୋର୍ ଇ ଗଛ ମାନକୁ ଏହେଦେ ଫୁଲ ଫୁଟା ପୁରା ଷ୍ଟାର୍ଟ ହେଇଗଲାନ, ଆଉ ବହୁତଟେ ପୁରା କଢ ବି ଆସିଛେ, ସବୁ ଡାଳରେ ପୁରା ପେକ୍ ପେକ୍ କଢ ଆସିଗଲାନ। ଏହେଦେ ସବୁଦିନ ପୁରା ପ୍ରାୟ ଫୁଲ ଫୁଟବାରଟା ବି ଲାଗିଗଲାନ। ମନ୍ଦାର ଫୁଲଟା ବେଶୀ ବର୍ଷା ଟାଇମରେ ଆଉ ଅତି ଶୀତ ଟାଇମରେ ଟିକେ କମ୍ ଆଇସି। ଆମେ ଯେହେତୁ ଗମଲାରେ ଲଗଉଛୁଁ, ସେ ଟାଇମ ମାନକୁ ଟିକେ ଟ୍ରେସରେ ପଳେଇ ଯାଏସି, ଯେହେତୁ ଭଲସେ ଫୁଲ ଟିକେ ନାଇଁ ଆସେ। ବାକି ପ୍ରାୟ ବର୍ଷ ଯାକ ସବୁବେଳେ ଏଥିରେ ଫୁଲ ଆଇସି। ମୁଇଁ ଭାବୁଛେଁ ଇ ଟିପ୍ସ ସବୁ ଆପଣ ମାନଙ୍କର ହେଲ୍ପରେ ଆସବା ବୋଲିକରି। ଇ ନବରାତ୍ରିରେ ଆପଣ ମାନେ ବି ଗୁଟେ ଗଛ ଆଣୁନ୍ ଆଉ ନିଜର ଘରେ ଲଗଉନ୍ ଆଉ ପୁରା ବହୁତଟେ ଫୁଲ ବର୍ଷ ଯାକ ପାଇପାରୁନ୍। ମା ଦୁର୍ଗାଙ୍କୁ ଚଢାବାର୍ ଲାଗି ସବୁ ପ୍ରକାରର ମନ୍ଦାର ଫୁଲ ଆଣିକରି ନିଜର ଘରେ ଲଗଉନ୍ ଆଉ କିଛି ନାଇଁ ହେଲେ ବି ଗୁଟେ ଲାଲ ମନ୍ଦାରଟେ ନିଶ୍ଚୟ ଆଣିକରି ଲଗଉନ୍। ଭିଡିଓଟା ଲାଷ୍ଟ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ମା ସମଲେଇ ଆପଣ ସମସ୍ତଙ୍କୁ ସବୁବେଳେ ଖୁସିରେ ରଖିଥାଉନ୍। ଜୟ ମା ସମଲେଇ।